ସ୍ୱାଗତ କରୁଛେଁ ଟିଚିଂ ବାୟ ମହାଦେବ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଇହାଦେ ଗୁଟେ ମାହୋଲ ଚାଲିଛେ, ଯେନ୍ଟା କି ଗାଁନୁ ନେଇକରି ସହର ତକ୍ ସାରା ଓଡ଼ିଶାରେ, ସେଟା ହଉଛେ ଫୁଟବଲ୍ ଖେଲ୍। ପ୍ରତ୍ୟେକ ଗାଁ ଖେଲ୍ ପଡ଼ିଆରେ ମ୍ୟାଚ୍ ମାନେ ବା ଟୁର୍ଣ୍ଣାମେଣ୍ଟ ଆରମ୍ଭ ହେଇଗଲାନ। ଆର୍ ସେଇ ଫୁଟବଲ୍ ଖେଲ୍‌କେ ବହୁତ୍ ଲୋକ୍ ବି ଦେଖି ଯାଏସନ୍। ଆର୍ ଇ ଖେଲ୍ ବହୁତ୍ ଲୋକର୍ ପସନ୍ଦ ବି ହେ। ଆର୍ ଯେନ୍ ମାନେ ବି ଦେଖି ଯାଉଛନ୍, ସବକରର୍ ପାଖେ ନିହାତି ଭାବେ ଗୁଟେ ନା ଗୁଟେ ମୋବାଇଲ୍ ନିହାତି ଭାବେ ଅଛେ। ଆର୍ ସେ ମୋବାଇଲ୍‌ରେ ଆପଣ କାଣା କରବେ, ଯେନ୍ ବି ଖେଲ୍ ହଉଥିବା, ପ୍ଲେଣ୍ଟିକ୍ ହଉ କି ସେ ଗେମ୍ ହଉ କି, ନିଜର୍ ମୋବାଇଲ୍ ଥି ଭିଡ଼ିଓ ସୁଟିଂ କରି କରି ନିଜେ ଗୁଟେ ଚ୍ୟାନେଲ୍ ଖୋଲବେ ଆର୍ ସେ ଭିଡ଼ିଓକେ ଅପଲୋଡ଼ କରବେ। ଦେଖବେ, ନିହାତି ଭାବେ ସେଟା ମାସେ 2 ମାସ ପରେ ଲୋକ୍ ଦେଖି ବସବେ। ଆର୍ ସେ ଭିଡ଼ିଓରେ ଯେନ୍ ବି ଭ୍ୟୁ ଆଏବା ଦେଖବେ, ସେ ଭ୍ୟୁରେ ଆପଣଙ୍କର ପଇସା ହିଁ ବନବା। ଦେଖୁଥିବେ ଆପଣମାନେ ବି, ୟୁଟ୍ୟୁବ୍ ଚ୍ୟାନେଲ୍‌ରେ ବହୁତ୍ ଫୁଟବଲ୍ ଗେମ୍ ଆଏସି। ଆର୍ ସେମାନେ ଏନ୍ତା ଫୁଟବଲ୍ ମ୍ୟାଚ୍ ଦେଖି ଯାଏସନ୍, ସେ ପେନାଲ୍ଟି କିକ୍ ହଉ କି ଫୁଟବଲ୍ ଗେମ୍‌କେ ସେମାନେ ସୁଟିଂ କରି ନିଜର୍ ଚ୍ୟାନେଲ୍‌କେ ଅପଲୋଡ଼ କରୁଛନ୍ ଆର୍ ସେମାନେ ପଇସା କମଉଛନ୍। ଆର୍ ଆପଣମାନେ ବି ସେଇ ମ୍ୟାଚ୍‌କେ ତ, ସେଇ ଫୁଟବଲ୍ ଟୁର୍ଣ୍ଣାମେଣ୍ଟକେ ଆପଣମାନେ ବି ଦେଖି ଯାଉଛନ୍। ଆର୍ ନିଜେ ବି ଯଦି ସେନ୍ତା କରବେ, ତାହେଲେ ନିଜର୍ ଫାଇଦା ହିଁ ହେବା। ନିଜେ ବି ଦୁଇ ପଇସା କମେଇ ପାରବେ ୟୁଟ୍ୟୁବ୍‌ରୁ। ତେଣୁକରି ପ୍ରତ୍ୟେକ ଫୁଟବଲ୍ ମ୍ୟାଚ୍‌କେ ଯାଉନ୍ ଆର୍ ସେ ଫୁଟବଲ୍ ମ୍ୟାଚ୍‌ର ପେନାଲ୍ଟି ହଉ କି ଗେମ୍‌କେ ସୁଟିଂ କରୁନ୍ ଆର୍ ଚ୍ୟାନେଲ୍ ଖୋଲି ନିହାତି ଭାବେ ଭିଡ଼ିଓ ଅପଲୋଡ଼ କରୁନ୍। ଆରୁ ନିହାତି ଭାବେ ସୁଟିଂ କଲା ବେଲେ କେନ୍ ଗାଁ, କେନ୍ ଟିମ୍ ନିହାତି ଭାବେ ଜାଣିଥିବେ। କାରଣ ହଉଛେ, ଯେତେବେଲେ ନିଜର୍ ଭିଡ଼ିଓ ଛାଡ଼ବେ, ସେ ନାଁ ଗାଁ ଦେଇପାରବେ। ତେଣୁ ଯଦି ମୋର୍ ଏ କଥାଟା ଭଲ୍ ଲାଗଲା, ତାହେଲେ ମୋର୍ ଏ ଚ୍ୟାନେଲ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ କରବେ।